ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? I Hope ସମସ୍ତେ ବହୁତ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ, ଲେକିନ୍ ଟିକେ ଭଲ୍ ନି ଥାଇ। ତ ଏଇ ବ୍ଲଗ୍ ଆଜିର୍ ଉଟିର ଏ। ତ ଆପଣ ଦେଖିପାରୁଥିବେ ଇନର୍ ସନସାଇନ୍, ଇନର୍ ବ୍ୟୁଟି, ଇନର୍ ସିନେରୀ ଭ୍ୟୁ, ସବୁ ଇନର୍ ଆମେ ଯେତେ ଜାଗା ବୁଲଲୁ, ସବୁ ଆମେ ଇଥି ମୁଇଁ ଦୁଇ ପାର୍ଟରେ କଭର୍ କରମି। ଇଟା ଫର୍ଷ୍ଟ ପାର୍ଟର ଅଧା ଦେଖି ପକଉନ୍, ନାଇଁ ତ ବହୁତ ଲମ୍ବା ହେଇଯିବା। ତ ଏଥିଲାଗି ଅଧା ଅଧା କରିକି ଦେଖୁନ୍। ଇ ପାର୍ଟରେ ମୁଇଁ ଆପଣଙ୍କୁ ଅଧା ଡେଷ୍ଟିନେସନ୍ କଭର୍ କରାମି, ତାର୍ ଆର ବ୍ଲଗ୍ରେ ଆଉ ବାକି ଅଧା ଡେଷ୍ଟିନେସନ୍ଟା କଭର୍ କରାମି। ଆଉ ଏଟା ଗଲା ବାଟର ସିନେରୀ ଆଏ। ଏଟା ପହେଲା ଉଟି ଆଗରୁ କୁନ୍ନୁର ପଡ଼୍ସି। କୁନ୍ନୁରଟା ବି ଗୁଟେ ବହୁତ ସୁନ୍ଦର ଡେଷ୍ଟିନେସନ୍ ଏ। କୁନ୍ନୁରର 19 କିଲୋମିଟର ବାଦ ପଡୁଛେ ଆମର ଉଟି। ଆଉ ଇଟା ସାମ୍ନାରେ ଯେନ୍ ବ୍ଲୁ କଲରର ଘର ଦେଖୁଛନ୍, ଇଟା କୁନ୍ନୁର ରେଲୱେ ଷ୍ଟେସନ୍। ରେଲୱେ ଷ୍ଟେସନ୍ ମାନେ ଆମର ସେ ନର୍ମାଲ ରେଲୱେ ଷ୍ଟେସନ୍ ନାଇଁ, ଟୟ ଟ୍ରେନ୍। ଇନର୍ ଇ କୁନ୍ନୁର ରେଲୱେ ଷ୍ଟେସନରେ ସେ ଟୟ ଟ୍ରେନ୍ ମାନେ ଚଲସି, ସେଟା ଆପଣଙ୍କୁ ପୁରା ଭ୍ରମଣ କରାବା, ପୁରା ଜର୍ଣ୍ଣିଟା ଆପଣ କରିପାରବେ। ପୁରା ଉଟି ହଉ, କୁନ୍ନୁର ହଉ, ସେମାନେ ପୁରା ଟ୍ରେନ୍ରେ ଆପଣଙ୍କୁ ବୁଲେଇ ଦେବେ। ଆଉ ଏଟା ଛୁଆମାନଙ୍କର ଲାଗି ତ ବହୁତ ହି ଇଣ୍ଟରେଷ୍ଟିଂ ଜାଗା ଏ, ଯଦି ଟୟ ଟ୍ରେନ୍ରେ ଆପଣ ତାର ସଫର କରୁଛନ୍ ବେଲେ। ଯେହେତୁ ଆମେ ଏଇଟା ବସ୍ରେ ଯାଉଛୁ, ତ ଆମେ ଉଟିରୁ ହେଇକି ହିଁ ଯାହା ବୁଲଲୁ। ତ ଆପଣମାନେ ମୋର୍ ବ୍ଲଗ୍ରେ ବନିଥାଉନ୍। ଆଉ ଯେନ୍ମାନେ ନୂଆ ଆସିଛନ୍, କୃପୟା କରିକିରି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଭଲ୍ ଲାଗ୍ବା ତ ସବସ୍କ୍ରାଇବ୍ ଜରୁର କରବେ ଆଉ ବନି ରହୁଥାଉନ୍ ମୋର୍ ଚ୍ୟାନେଲ୍ରେ। ଆଉ ଏଇଟା ଦେଖିପାରୁଥିବେ, ଆମେ ଉଟି ପହଞ୍ଚି ଗଲୁ। ତାପରେ ଫ୍ରେଶ୍ ଫ୍ରେଶ୍ ହେବାର୍ ଲାଗି ଏଇ ପାଖେ ଗୋଟେ ୱାସରୁମ୍ ଅଛେ, ଆପଣ ହେନୁ ୟୁଜ୍ କରିପାରବେ। ଆଉ ଯେହେତୁ ଏତେ ଆଲ୍ଟିଚ୍ୟୁଡ଼୍ରେ ଅଛୁଁ, ତ ପୁରା ଖରା ପୁରା ମୁହଁ ଉପରେ ବାଜୁଥିଲା। Guys, welcome, welcome back to my channel. ମୁଇଁ ମିତ୍ରା ଆପଣଙ୍କୁ ମୋର ନ୍ୟୁ ବ୍ଲଗ୍ରେ ସ୍ୱାଗତ କରୁଛେଁ। ଆଉ ମୁଇଁ ପହଞ୍ଚି ଯାଇଛେଁ ଏବେ ଉଟି। ଆଉ ମୁଇଁ କୋଏମ୍ବାଟୁରକେ ଟ୍ରେନ୍ରେ ଆସଲୁ, ତାପରେ ସେନୁ ଇନକେ ଆସଲୁ ଆମେ ବସ୍ରେ, ଲଗଭଗ 4 ଘଣ୍ଟା ରାସ୍ତା। ଆଉ ଏଇଟା ଆମେ ପହଞ୍ଚି ଯାଇଛୁ ଆମେ ଉଟି। ସକାଲର ବଜିଛେ 9 ବଜଲାନ। ଆଉ ଏବେ ଆମେ ସାଇଡ୍ ଆଡ଼େ ଆପଣ ଦେଖିପାରୁଥିବେ, ଏଇଟା ଗୋଟେ ଟୁର୍ ଆଣ୍ଡ ଟ୍ରାଭେଲ୍ ଟ୍ୟାକ୍ସି ଆଡ଼େ ହେସି। ଆଉ ଇନୁ ଆପଣ ରେଣ୍ଟ ମାନେ ଜଣକା ପର୍ ପ୍ରାଇସ୍ 400 ଦଉଛୁ। ଆଉ ତିନି ଜଣ ଯାଉଛୁ, ମୁଇଁ ଆଉ ମମ୍ ପାପା। ତ ହେନ୍ତା କରିକି ସେମାନେ ଗୋଟେ ବସ୍ର ଫ୍ରଣ୍ଟ, ଇ ବସ୍ରେ ଆପଣ, ସେମାନେ ପୁରା ସବୁ ଟୁର୍ ମାନେ ନେଇକି ଯିବେ। ଆଉ ଟୋଟାଲ 13ଟା ଡେଷ୍ଟିନେସନ୍ ସେମାନେ ବୁଲାବେ। ଆଉ ସୋ ଚାଲ, ଏକୁ ଚାଲ ଦେଖୁ ତ କେନ୍ତା ଲାଗୁଛେ ଏଇ ଜାଗା ମାନେ। I Hope, ମତେ ତ ଲାଗୁଛେ ବହୁତ ହି ଭଲ୍ ଜାଗା, ମାନେ ଆସଲା ବେଲୁ ହିଁ ମୁଇଁ ପୁରା ଇମ୍ପ୍ରେସ୍ ହେଇଗଲି ଏଇ ଜାଗାରୁ। ତ let's C କେନ୍ତା ହଉଛେ ଜାଗାଟା। ଦେଖୁ, ମୋ ଆଖିରେ ଖରା ପଡୁଛେ। ତ let's ଗୋ, ଯାଉଁ, ଟାଇମ୍ ହେଲାନ, ଆସବା ଆମର ବସ୍, ଆଉ ଆମେ ଯିମା ଏବେ। ଆମର୍ ସାଙ୍ଗେ ଆମେ ଇଟା ପହଲା ପହଞ୍ଚି ଗଲୁ ବୋଟିଂ ହାଉସ୍। ଇଟା ପ୍ରଥମ ଡେଷ୍ଟିନେସନଟା ଏ, ଯେନ୍ଟା କି ସେମାନେ କହିଲେ। ଆମର୍ ସାଙ୍ଗେ ଗୁଟେ ଗାଇଡ୍ ବି ରହୁଛେ, ଯେନ୍ଟା କି ଟୋଟାଲ ସେ ପର୍ ପର୍ସନରୁ 40 ରୁପିଜ୍ ନଉଛେ। ତ ସେ ଗୁଟେ ଗୁଟେ ଜାଗାରେ ସେ ଗାଇଡ୍ କରିତେଲ୍ ଯିବା ଆମକୁ ସେ କାର୍ରେ। ଆଉ ଇଟା ପହଲା ଆମେ ପହଞ୍ଚି ଆସଲୁ ବୋଟିଂ ହାଉସ୍କେ। ଆଉ ଇନ ଆମେ ଏବେ କର୍ମା ବୋଟିଂ। ଆଉ ବହୁତ ହି ସୁନ୍ଦର ଜାଗାଟା ଏଇଟା। ସବୁଆଡ଼େ ସିନିକ୍ ଭ୍ୟୁ ହେଇକରି, ପାନି ହେଇକରି ବହୁତ ହି ବଢ଼ିଆ ଲାଗଲା। ଟିକେଟ୍ କାଉଣ୍ଟର ଇଟା ଆମେ ପହଞ୍ଚିଲୁ। ଆଉ ଦେଖିପାରୁଥିବେ ଇଦି, ପର୍ ପର୍ସନ୍କେ କେତେ କେତେ ନଉଛନ୍ ଏମାନେ। ଏଣ୍ଟ୍ରାନ୍ସ ଫିସ୍ଟା ଲାଗୁଛେ। ଏଣ୍ଟ୍ରାନ୍ସ ଫିସ୍ଟା ଲାଗଲା ପରେ ଭିତରେ ଫିର୍ ବୋଟିଂ ହାଉସ୍ ଅଛେ। ତ different type of boat system ଅଛେ, ଡିଫରେଣ୍ଟ ଟାଇପ୍ ଅଫ୍ ବୋଟିଂ ଅଛେ। ଆପଣ ଯେନ୍ ଚାହେ କାଣା କାଣା ପ୍ରକାର ରହୁଛେ, ସେ ହିସାବରେ ଆପଣ ନେଇପାରବେ, ବୋଟିଂ କରିପାରବେ। ଆଉ ଆମେ ଗୁଟେ ନେଇଥିଲୁ 10 ସିଟର୍ ବାଲା। ତ ସେ 10 ସିଟର୍ ବାଲା ଆକ୍ଚୁଆଲି ଖୋଜୁଥିଲେ ସେମାନେ ଦୁଇଟା ପର୍ସନ୍, ତ ମୁଇଁ ଆଉ ମୋର୍ ମା ଯିବାର୍ ଲାଗି ରେଡ଼ି ହେଇଗଲୁ। ଆଉ ସେମାନେ ଆମର୍ନୁ 200 ଚାର୍ଜ ନି କରଲେ, 100 ଟଙ୍କାନ ଚାର୍ଜ କରଲେ। ତ 100 ଟଙ୍କା ଆମର ବଚିଗଲା, ସେଥିରେ ହିଁ ହେଇଗଲା ଆମର୍ କାମ୍। ଆଉ ଆମେ ଏଇଟା ଚାଲଲୁ। ସୋ ଦେଖିଲେ ଗାଇସ୍ ଆପଣମାନେ, ବୋଟିଂ କରଲି ମୁଇଁ, ଆଉ ଏବେ ବାକି ଯେତେ ରାଉଣ୍ଡ ଅଛି ଏନେ ଟିକେ ମାରିଦମୁ। ଆଉ ବୋଟିଂ ତ ଟିକେ ସବୁ ଜାଗାରେ ତ କଷ୍ଟଲି ହେସି ହିଁ, ଆଉ ହେନ୍ତା 100 ଟଙ୍କାରେ ମୋର କାମ ବାଜିଗଲା ଦୁଇ ଜଣକେ। ତ ଭିୟୁଟା ଦେଖି ପକଉନ୍ ଆପଣ। ଟୁରିଷ୍ଟ ମାନେ ବୁଲବାଟା ଆକ୍ଚୁଆଲି ଇଟା ହିଁ ସେ କାରର ଟିକେ ବେନିଫିଟ୍ ନି ରହେ। ହଁ, ଏତେ କି ସେମାନେ ଗୁଟେ ଦିନରେ ପ୍ରାୟ ଜାଗା କଭର୍ କରିଦେବେ, କିନ୍ତୁ ସେଇଟା ଟିକେ ଟାଇମ୍ ଲିମିଟ୍ ରହିଯିସି। ସେ ଟାଇମ୍ ଲିମିଟ୍ ହିସାବରେ ଆପଣଙ୍କୁ ସବୁ ଜିନିଷ ଆଡ଼ଜଷ୍ଟ କରବାକେ ରହୁଛେ। ତ ଇନ ମୁଇଁ ବୁଲି ସାରି ଦେଲି, ତ ଏବେ ଯିବା ଆମେ ନେକ୍ସଟ ଡେଷ୍ଟିନେସନକେ। ତାର ବାଦ ଦେଖୁ ଆଗକେ ଚାଲିକରି ଏବେ କେନ୍ କେନ୍ ଜାଗାକେ ଆମକୁ କଭର କରବାର ଅଛେ। ଆଉ ଇ ପାଖେ ଥିଲା ବହୁତ ଫୁଡ୍ ଷ୍ଟଲ୍ସ, ଆଉ ଆପଣ ଯେନ୍ଟା ବି ପରଚେସ୍ କରିପାରବେ। ଥଣ୍ଡା ମାସେ ବି ମାନେ ଆଇସ୍କ୍ରିମ୍ ବସେଇ ଦେଇଛନ୍, ଏତେ ଥଣ୍ଡାରେ କିଏ ଖାଉଛେ କିଏ ଜାନେ। ଫୁଡ୍ କୋର୍ଟ ବି ଅଛେ ତାଙ୍କର ରେଷ୍ଟୁରାଣ୍ଟ, ସେନୁ ବି ଆପଣ ପରଚେସ୍ କରିକି ଖାଇ ପାରୁଛନ୍। ଆଉ ଏଇଟା ସାମ୍ନାରେ 7D cinemas ଲାଗିଛେ, ଛୁଆମାନଙ୍କର ଲାଗି ବହୁତ ଇଣ୍ଟରେଷ୍ଟିଂ ହେ। କେନ୍ତା ଟିଂ ଟିଂ ହଉଛନ୍ ଇମାନେ। 7D cinema, ହଁ, ମୁଇଁ 9D cinema ତ ଏନ୍ଜୟ କରିଥିଲି ବିଶାଖାପଟନମରେ। ହଁ, ଇ ଜାଗାରେ ବହୁତ ସାରା ପ୍ଲାଣ୍ଟେସନ୍, ବହୁତ ସାରା ଫ୍ଲାୱାର୍ସ ଦେଖବାର୍କେ ପାଉଛୁଁ। ଏଇଟା ଗୁଟେ ପାଖେ ସିଡ୍ସ ଆଉ ପ୍ଲାଣ୍ଟସ୍ ମିଲୁଥିଲା, ଆପଣ ଚାହିଁବେ ତ ଏଇଟା ଇନୁ ପରଚେସ୍ କରିକିରି ନେଇ ପାରୁଛନ୍। ଆଉ ତାର୍ ପାଖେ ଏଇଟା ହର୍ସ ରାଇଡିଂର ଆପଣ ଦେଖିପାରୁଥିବେ, କେତେ କେତେ ଦେଇଛନ୍, କେତେ କେତେ ରାଇଡ୍ ପର୍ ରାଇଡ୍ କେତେ ନେବେ। ଆଉ ବହୁତ ହର୍ସେସ୍ ବଗେରା ଥିଲେ, ରାଇଡ୍ କରି ପକାବେ। ଆଉ ସେକେଣ୍ଡ ଡେଷ୍ଟିନେସନ୍ ଏଇଟା। ଆଉ ଏଇଟା ସେକେଣ୍ଡ ଡେଷ୍ଟିନେସନ୍, ଆମେ ପହଞ୍ଚି ଗଲୁ କୁନ୍ନୁର ସାଇଟ୍ ସିଇଂ। ହେଇ ପାଖେ ନ ଥାଏ ଅଛେ ସବୁ। ଆକ୍ଚୁଆଲି ଟିକେ ପାଖ ପାଖି ଏରିଆ, ବେଶୀ ବେଶୀ ନାଇଁ, 20-25 କିଲୋମିଟର। ଇନ ଆମକୁ 10 ମିନିଟ୍ ଟାଇମ୍ ମିଲିଛେ ଫଟୋ ଉଠାବାର ଲାଗି, ଆଉ ଇନ ଆମେ ଫଟୋ ଦେଖି ପକାଉଁ ତିନର ହଟ୍ସ ଆଣ୍ଡ କଟେଜେସ୍। अब ଆପଣମାନେ ଜାଣି ହିଁ ପାରୁଥିବେ, ଏତେ ଆଲ୍ଟିଚ୍ୟୁଡ୍, ଏତେ ଉପରକେ ଆସଲା ବେଲକେ ଆମେ ପୁରା ବାଦଲ ଉପରେ ଅଛୁଁ। ସବୁଆଡ଼େ ବାଦଲ ହିଁ ବାଦଲ। ଏଇଟା କୁହୁଡ଼ି ନୁହେଁ, ଏଇଟା ପୁରା ବାଦଲ ଅଛି ସବୁଆଡ଼େ। ଦେଖିପାରୁଥିବେ ଏନର ପୁରା ସିନେରିକ୍ ଭ୍ୟୁଟା। ଦେଖୁତ୍, ଏଇଟା ତଲଦି ପୁରା ଟ୍ରାଇବାଲ୍ ଏରିଆଟା ପୁରା ତଲଟା। ଆଉ ଏଇଟା ଗୋଟେ ସିନ୍ ହେ, ଆଉ ଇନୁ ଆପଣ ଫଟୋ ଖିଚି ପାରବେ। ସୋ ଏଇଟା ଉପର ସବୁ ସ୍ପ୍ରୁସ୍, ପାଇନ୍ ଟ୍ରିଜ୍ ସବୁ ଅଛେ। ହଁ, ଥଣ୍ଡା ଜାଗାରେ ଆଉ କାଣା ବି ଦେଖବାର୍କେ ମିଲବା? 4 ଘଣ୍ଟା। ହେନୁ ସରଲା ବାଦ ଇଟା ଗୁଟେ ବାହାରି ଗଲୁ ଆମେ ଗୁଟେ ମିଲିଟାରୀ କ୍ୟାମ୍ପସ୍କେ। ଆଉ ଇନ ଫଟୋ ଘିଚବାର୍ ଲାଗି ଆମର୍ ଗାଇଡ୍ ଆମକୁ ମନା କରିଥିଲା, କିନ୍ତୁ ମୁଇଁ ଲୁକିକରି ସାଇଡ୍ ଆଡ଼ୁ ଟିକେ ଭିଡ଼ିଓସ୍ ମାନେ ନେଇ ଯାଉଥିଲି, କାହିଁକି ମୁଇଁ ଭଲସେ ତ ଦେଖେଇ ନାଇଁ ପାରେ। ତ ଷ୍ଟିଲ୍ ଯେତେ ମୋର୍ ନୁ ହଉଥିଲା, ମୁଇଁ ଭିଡ଼ିଓ ଟିକେ ଟିକେ ବନେଇ ପକାଲି। ଏଟା ଗୁଟେ ମିଲିଟାରୀ କ୍ୟାମ୍ପ ଥିଲା। ଇନ ବି ଗୁଟେ ଦୁଇଟା ମୁଭିର ସୁଟିଂ ହେଇଛେ, କାହିଁକି ଇନକେ ପରମିଟ୍ ଦରକାର ଫଟୋ ଫଟୋ ଉଠାବାର୍ ଲାଗି କି କାଣା। ତ ହେନ୍ତା ତ ସେମାନେ ଫଟୋ ଉଠାବାର୍ କେ ଦିଅନ୍ତ ନାଇଁ। ତ ଗାଇଡ୍ ଆମକୁ ଏ ଜାଗାର ସବୁ ଡିଫାଇନ୍ କରୁଥିଲା ସବୁ। ଇଟା ଗୁଟେ ଜାଗା ବତାଲା, ଇନ ଆମର୍ ନେଭି, ଆମର୍ ଆର୍ମି ଆଉ ଆମର୍ ଯେନ୍ ଏରୋପ୍ଲେନ୍, ଏୟାରଲାଇନ୍ର ଯେନ୍ ଥିସନ୍, ସେମାନଙ୍କର ଆର୍ମି ମାନେ, ସେମାନଙ୍କର ଟ୍ରେନିଂ ଇନ ଦିଆଯାଏସି। ଆଉ ଇଟା ଇଣ୍ଡିଆର ଗୁଟେ ହିଁ ଏନ୍ତା କ୍ୟାମ୍ପସ୍ ହେ, ଯେନ କି ତିନ୍ହି ଆମର୍ ୱେଜ୍ର ଆର୍ମିର ଇନ ଟ୍ରେନିଂ କରାଯାଏସି। ତ ଇଟା ଟୁର୍ କରି ସାରଲା ବାଦ ଆମେ ଗଲୁ ଟି ଗାର୍ଡେନକେ। ଆଉ ଇତାର ବ୍ଲଗ୍ ମୁଇଁ ଆପଣଙ୍କୁ ନେକ୍ସଟ ମୋର୍ ବ୍ଲଗ୍ରେ ଦେଖାମି, ଯେହେତୁ ବହୁତ ଲମ୍ବା ହେଇଯାଉଛେ। ତ ନେକ୍ସଟ ବ୍ଲଗ୍ରେ ମୁଇଁ ବାକିଟା ଦେଖାମି, ତ ବନି ରହୁତ୍ ମୋ ଚ୍ୟାନେଲରେ। ଏବେ ଲାଗି ବାଏ ବାଏ।